ହ୍ୟାଲୋ, ନମସ୍କାର, ଅମିତ ଝୁନୁ ଭ୍ଲଗରେ ଆପଣମାନକେ ସମସ୍ତଙ୍କେ ସ୍ୱାଗତ। ଆଜି ମୁଇଁ ତ ବହୁତ ହିଁ ୟୁଜଫୁଲ୍ କିଚେନ୍ ଆଇଡିଆ ସେୟାର କରିବି ଆପଣମାନଙ୍କର ସାଙ୍ଗେ, ଯେନ୍ଟା କି ମୋର୍ ତ ବହୁତ କାମରେ ଆଏସି, ଆଶା କରୁଛେ ଆପଣମାନଙ୍କର ବି ବହୁତ କାମରେ ଆଏବା। ତ ଆଜିର ଭିଡିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଜରୁର ଦେଖିବେ, କାଏଁଯେ କି ଆପଣମାନଙ୍କର ବି ଇ ଆଇଡିଆ ସବୁ ବହୁତ ୟୁଜରେ ଆସବା, ଯେନ୍ଟା କି ମୁଇଁ ମୋର୍ ଡେଲି କିଚେନ୍ ରୁଟିନରେ ମୁଇଁ ୟୁଜ୍ କରସି। ଇ ଛୋଟ ଛୋଟ ଟିପ୍ସ ଆଉ ଛୋଟ ଛୋଟ ଆଇଡିଆ ଯୋଗୁ ଆମର ବହୁତ ହିଁ ଟାଇମ୍ ବଚି ଯାଇସି, ଆଉ ମୁଇଁ ତ ମୋର୍ ଡେଲି କିଚେନ୍ ଆଇଡିଆରେ ସବୁବେଲେ ଏଇଟା ୟୁଜ୍ କରସି, ତ ଆପଣମାନେ ବି ୟୁଜ୍ କରବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆମର ଆଜିର କିଚେନ୍ ଆଇଡିଆ। ତ ଆମର ଫାର୍ଷ୍ଟ କିଚେନ୍ ଟିପ୍ସ ହଉଛେ ଫ୍ରେଣ୍ଡସ୍, ଆମର ଗ୍ରାଇଣ୍ଡିଙ୍ଗ ଜାର୍, ଯେନ୍ଟା କି ଆମର କିଚେନ୍ରେ ସବୁବେଳେ ମ୍ୟାକ୍ସିମମ୍ ୟୁଜ୍ ହେସି। ସବୁବେଳେ ଆମେ ସେଥିରେ କିଛି ନା କିଛି ଡ୍ରାଏରେ, କିଛି ୱେଟ୍ରେ ସବୁବେଳେ ଆମେ ଗ୍ରାଇଣ୍ଡିଙ୍ଗ କରୁଛୁଁ। ଯେତେବେଲେ ଆମେ ଗ୍ରାଇଣ୍ଡରରେ ଆମର କିଛି ଓଦା ଜିନିଷକେ ଆମେ ଗ୍ରାଇଣ୍ଡିଙ୍ଗ କରସୁଁ, ତ କାଣା ହେସି ନା ଫ୍ରେଣ୍ଡସ୍, ସେତ୍କି ବେଲେ ଆମର ତଳ ଆଡ଼େ ତାର ପାଣି ଜମା ହେଇକି ମାନେ ସେ ଜାଗାଟା ପୁରା ମାନେ ଇଏ ହେଇଯାଇସି, ଜାମ୍ ହେଇଯାଇସି ଆମର, ମାନେ ଯେନ୍ଥି ଲାଗି କି ଆମର ଗ୍ରାଇଣ୍ଡରଟା ଆମର ସ୍ମୁଥଲି ନି ଚଲେ। ତ ତାର୍ ଲାଗି ଗୁଟେ ଆମର ଇଜି ଟିପ୍ସ ଅଛେ ଫ୍ରେଣ୍ଡସ୍। ଆମେ ଗ୍ରାଇଣ୍ଡର ଜାର୍ର ତାର ବ୍ୟାକ୍ ସାଇଡ୍ରେ ତାକେ ଗୁଟେ ଥାଳି ସାହାଯ୍ୟରେ ୟା କେନ୍ସି ସାହାଯ୍ୟରେ ତାକେ ଆମେ ଉଲ୍ଟେଇକି ତାକେ ରଖମା। ଆଉ ଆମର ଗ୍ରାଇଣ୍ଡରର ଯେନ୍ ତାର ଚକ୍ରିଟା ଯେନ୍ ଅଛେ, ସେ ଚକ୍ରିନେ ଆମେ ଇନେ ଅଧା ଚାମୁଚର ଆମେ ସୋଢ଼ା ଦେମା ଇନେ, ଆଉ ଇନେ ଟିକେ ଟିକେ କରିକି ଆମେ ଭିନେଗାର ଦେମା। ତ ଭିନେଗାର ଦେବାର ଯୋଗୁ ସୋଢ଼ା ସାଙ୍ଗେ ସେଟା ରିଏକ୍ସନ୍ କରିକି ଦେଖୁନ୍, ଆମର ଯେନ୍ ମଇଳା ମାନେ ସବୁ ଯେନ୍ ଜାମ୍ ହେଇଛେ ଫ୍ରେଣ୍ଡ, ସେଟା ଦେଖୁନ୍, ମାନେ ସେ ସବୁ ସେ ସ୍ମୁଥଲି ଧୀରେ ଧୀରେ ସେଟା ବାହାର କରିଦେବା। ତ ତାକେ ଆମେ 10 ମିନିଟ୍ ଲାଗି ତାକେ ଆମେ ଛାଡ଼ିଦେମା। ବାହାରୁ ଦେଖିଲେ ଜନା ନି ପଡ଼େ, ଲେକିନ୍ ଆମର ଗ୍ରାଇଣ୍ଡର ତାର ଚକ୍ରି ତାର ତଳେ ମାନେ କି ବହୁତ ସାରା ମଇଳା ପ୍ରାପ୍ତି, ଯେନ୍ସି ବି ଲିକ୍ୱିଡ଼ ଆମେ ଗ୍ରାଇଣ୍ଡିଙ୍ଗ କରସୁଁ, ତ ସେଇ ଲିକ୍ୱିଡ଼ ସେଥିରେ ରହି ରହିକି ସେଟା ଜାମ୍ ହେଇଯାଇସି। ଆଉ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଇନେ କିଛି ଟାଇମ୍ ତାକେ ଛାଡ଼ି ଦେଇଥିଲି, ଆଉ ତାରପରେ ଦେଖୁନ୍, ମୁଇଁ ତାହାକେ ଗୋଟେ ଆମର ଯେନ୍ ବ୍ରସ୍, ଟୁଥ୍ ବ୍ରସ୍ ଯେନ୍ କରସୁଁ, ସେ ବ୍ରସ୍ରେ ମୁଇଁ ତାକେ ସଫା କରୁଛେ। ଜଷ୍ଟ ତାକେ ଖାଲି ଟଚ୍ କରବାର ଡେରି ଏ ଫ୍ରେଣ୍ଡସ୍, ସେ ଜାଗାରୁ ପୁରା ମଇଳା ଆମର ଇଜିଲି ପୁରାପୁରି ମାନେ ଛାଡ଼ି ଦଉଛେ, ସେଟା ପୁରା ସଫ୍ଟ ହେଇଯାଇଛେ। ତ ତାକେ ଆମେ ବ୍ରସ୍ ସାଙ୍ଗେ ଆମେ ତାକେ ସବୁଆଡ଼େ ତାକେ ବ୍ରସ୍କେ ଭଲକେ ତାକେ ଘସ୍ମା, ଆମର ସବୁ ମଇଳା ମାନେ ଆମେ ବାହାର କର୍ମା। ଦେଖୁନ୍, କେତେ ସ୍ମୁଥଲି ଇଜିଲି ସେଟା ଛାଡ଼ି ଯାଉଛେ। ମୋର୍ ଗ୍ରାଇଣ୍ଡର ଜାର୍ଟା ତ ବାକି ବହୁତ ପୁରୁଣା ଗ୍ରାଇଣ୍ଡର, ଯେନ୍ଥିକି ପୁରା ବହୁତ ସାରା ମଇଳା ଜାମ୍ ହେଇକି ସେଥିରେ ରହିଛେ। ଆଉ ଦେଖୁନ୍, ତାକେ ମୁଇଁ ଏଇ ସଲ୍ୟୁସନଟା ଏଥିରେ କରଲି, ଲେକିନ୍ ସବୁ ମଇଳା ମାନେ ପୁରା ବହୁତ ବଢ଼ିଆ ଆକାରରେ ପୁରା ସଫା ବି ହେଇଯାଉଛେ। ଆଉ ଦେଖୁନ୍ ଫ୍ରେଣ୍ଡସ୍, ସେଥିରୁ କେତେ ପୁରା ମଇଳା ପାଣି ତାର ସବୁ ବାହାରଲା। ଆଉ ଦେଖୁନ୍, ଆମର ଗ୍ରାଇଣ୍ଡିଙ୍ଗଟା ମୁଇଁ ଧୋଇ କରି ଆନଲି, କେତେ ପୁରା କ୍ଲିନ୍ ହେଇଯାଇଛେ, ବହୁତ ବଢ଼ିଆ ମାନେ ପୁରା ସଫା ହେଇଯାଇଛେ। ଭିନେଗାର ଆଉ ସୋଢ଼ାଟା ବହୁତ ବଢ଼ିଆ ଆମର କ୍ଲିନିଂ ଏଜେଣ୍ଟ ଏ, ଯେନ୍ଟା କି ଆମେ ଯେନ୍ସି ବି ଅଏଲି ଜିନିଷ୍, ଯେନ୍ସି ବି ଚିପଚିପା ଜିନିଷ୍କେ ଆମେ ସଫା କରିପାରମା। ତ ଆପଣମାନେ ଜରୁର ତାହାକେ ଆମର ଆପଣଙ୍କର କିଚେନ୍ ୱାର୍କରେ ଆପଣମାନେ ୟୁଜ୍ କରିବେ। ତ ଏବେ ଯିମା ଆମେ ଆମର ସେକେଣ୍ଡ ଟିପ୍ସରେ। ଆମର ଘରେ ଆମେ ମ୍ୟାକ୍ସିମମ୍ ସବୁବେଳେ କିଛି ନା କିଛି ମାନେ ଫ୍ରୁଟ୍ସ, ଭେଜିଟେବୁଲ୍ସ କିଛି ନା କିଛି ଆମେ ଚକୁରେ ଆମେ କାଟୁଛୁଁ, ମାନେ ସବୁବେଳେ ତାର କାମ ଆମର ଚାଲି ରହିଛେ। ତ ଯେନ୍ଟା କି ଆମର ଧାର୍ ଥିଲେ ବି ସେଟା ଆମର କାଣା ହେସି ନା, ତାକେ ଆମର ୟୁଜ୍ କରି କରିକି ସେଟା ତାର ଧାରଟା ତାର କମି ଯାଇସି। ଚକୁର ଧାର୍ କମିଗଲେ ତାକେ ଫିକବାର୍ ନିନ, ୟା ଫିର୍ ତାର୍ ଲାଗି ଆମକେ କିଛି ଅଲଗା କିଛି ଗ୍ୟାଜେଟ୍ ଆମକେ ମଗେଇ କରି ତାକେ ଧାର୍ କରବାର୍ ନିନ, ଯେନ୍ଟା କି ଆମର ଇଜିଲି ଆମର ଘରେ ହିଁ ହେଇଯିବା। ତ ଦେଖୁନ୍, ଇନେ ଆମେ ସବୁବେଳେ ଆମେ ଘରେ ଆମର ୟୁଜ୍ କରୁଛୁ କପ୍ର ୟୁଜ୍, ସମସ୍ତଙ୍କ ଘରେ କପ୍ ଅଛେ। ତ ଆପଣମାନେ ତା କପ୍ର ବ୍ୟାକ୍ ସାଇଡ୍ରେ ଆପଣମାନେ ଚାକୁ କେନ୍ତା ଘିସି କରି ତାକେ ଧାର୍ କରି ପାରବେ। ଲେକିନ୍ କାଁଜେ ଆମେ କପ୍କେ ବି କାଁଜେ ଆମେ ଖରାପ କରି ଯିମା? ଆଉ ଆମର କାଉଣ୍ଟର ଟେବୁଲ୍, ଯେନ୍ଟା କି ଆମର କିଚେନ୍ ସ୍ଲାବରେ ଯେନ୍ ଗ୍ରାନାଇଟ୍ ଯେନ୍ ଲାଗିଛେ, ତ ତାକେ ଆମେ ସେନେ ବି ଘିସି କରି ଆମେ ତାକେ ଧାର୍ କରି ପାରମା ଚକୁକେ। ଲେକିନ୍ ଚକୁକେ ଆମର ଧାର୍ କରବାର ଆଗରୁ, ତାକେ ଘିସବାର ଆଗରୁ ଆମେ ତାକେ ପାନିରେ ତାକେ ଆମେ ଧୁଇଦେମା, ତାର ବାଦ ହିଁ ତାକେ ଆମେ ଧାର୍ କର୍ମା। ତ ଆପଣମାନେ ଏଇ ଟିପ୍ସକେ ଜରୁର ଫଲୋ କରବେ, ବହୁତ କାମର ହିଁ ଟିପ୍ସ ଏ। ତ ଏବେ ଆମେ ଯିମା ଆମର ଥାର୍ଡ ଟିପ୍ସକେ। ଆମେ ଅକ୍ସର ଆମେ କନଫ୍ୟୁଜ୍ ହେଇଯାଇସୁଁ ଫ୍ରେଣ୍ଡସ୍, ମାନେ କିଛି ଜିନିଷ୍ ଆମେ ସବଜି ବନାଲା ବେଲେ ଆମେ ତେଲ୍ ଯେତେବେଲେ ଦେସୁଁ, ତେଲ୍, ସୋରଷ ଆଉ ଜିରା ମାନେ ଦେବାର ଭିତରେ ଆମେ କନଫ୍ୟୁଜ୍ ହେଇଯାଇସୁଁ। ତ ସବୁବେଳେ ଆମେ ସୋରଷକେ ଫାର୍ଷ୍ଟ ତାକେ ଆମେ ଫୁଟାମା, ତାର ବାଦ ହିଁ ଆମେ ଜିରା ଦେମା। ଜିରାଟା କାଣା ହେସି ନା ଫ୍ରେଣ୍ଡସ୍, ଆମର୍ ତେଲ୍ରେ ଆମେ ତାକେ ଜିରାକେ ଦେମା ତ ସେଟା ଜଲ୍ଦି ହିଁ ସେଟା ଲାଲ୍ ହେଇଯିସି। ତ ହେଥିଲାଗି ଆମେ ଫାର୍ଷ୍ଟ ଆମେ ସୋରଷ ଦେମା, ତାର ବାଦ ହିଁ ଆମେ ଜିରାକେ ଦେମା। ତ ଏଇଟା ହେଲା ମୋର୍ ଥାର୍ଡ ଟିପ୍ସ। ଏବେ ଯିମା ଆମେ ଫୋର୍ଥ ଟିପ୍ସ ନିକେ। ଫୋର୍ଥ ଟିପ୍ସ, ଇନେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ କଢ଼େଇଟା ଇନେ ଗରମ କରାହେଇଛେ। ଗରମ କଢ଼େଇକେ ଆମେ ଉତରାବାର୍ ଲାଗି ଆମେ ଖୁଲା କପଡ଼ାର ବି ଆମେ ବେଳେ ବେଳେ ୟୁଜ୍ କରସୁଁ, ଲେକିନ୍ ଆମକେ ଖୁଲା କପଡ଼ା ଆମକେ ୟୁଜ୍ କରବାର୍ ନିନ ଫ୍ରେଣ୍ଡସ୍, ସେଟା ଆମର୍ ବହୁତ ଡେଞ୍ଜର ଏ। ଏନ୍ତା ଖୁଲା କପଡ଼ା ୟୁଜ୍ କଲେ ହୁଏତ ସେଥିରେ ଆମର୍ ନିଆଁ ବି ଲାଗି ଯାଇପାରେ। ତ ଆମେ ତାର୍ ଲାଗି ଇନେ ଦେଖୁନ୍ ମୁଇଁ କେନ୍ତା ବନେଇଛେଁ ଫ୍ରେଣ୍ଡସ୍, ଆର୍ ଛୋଟ ଛୋଟ ସାଇଜରେ ମୁଇଁ କପଡ଼ା ବନେଇଛେଁ, ଯେନ୍ଟା କି ମୁଇଁ ଫୋଲ୍ଡ କରିକି ତାକେ ମୁଇଁ ଷ୍ଟିଚିଂ କରିଦେଇଛେଁ। ଆପଣମାନେ ଏଇଟା ଇଜିଲି ଆପଣଙ୍କର ଘରେ ବି କରିପାରବେ, ହାତେ ବି ଆପଣମାନେ ତାକେ ଷ୍ଟିଚ୍ କରିପାରବେ। ଖାଲି ଗୁଟେ ଜିନିଷ୍ ଏଥିରେ ଧ୍ୟାନ ରଖବାର ଅଛେ, ଏଟାକେ ଆମକେ କଟନ କପଡ଼ାରେ ହିଁ ବନାବାର ଅଛେ। କଟନ କପଡ଼ା ହିଁ ଆମର୍ ନିଆଁରେ ଜଲ୍ଦି ସେଟା ନାଇଁ ଲାଗେ, ତ ଆମକେ କଟନ କପଡ଼ାରେ ହିଁ ତାକେ ଷ୍ଟିଚ୍ କରବାର ଅଛେ। ତ ଏବେ ଯିମା ଆମର୍ ନେକ୍ସଟ ଟିପ୍ ନିକେ। କିଚେନ୍‌ର ସିଙ୍କଟା ଗୁଟେ ଏନ୍ତା ଜାଗା ଏ ଫ୍ରେଣ୍ଡସ୍, ଯେନେ କି ଆମେ ସବୁବେଳେ ପାଣି ପକଉଛୁଁ, ସବୁବେଳେ ଖାଇବାର ପିଇବାର ଜିନିଷ୍ ଆମର ପଡୁଛେ ସେ ଜାଗାରେ, ମାନେ କି ଆମର ହାତ ଧୁଆ ଧୁଇ, ଆମର ବାସନ ବର୍ତନ, ମଇଳା ବାସନ ବର୍ତନ ସବୁ ଧୁଆ ଧୁଇ ସବୁବେଳେ ସେ ଜାଗାରେ ହଉଛେ। ତ ଇନୁ ଆମର ଚାନ୍ସ ଥିସି ଆମର ବ୍ୟାକ୍ଟେରିଆ, ଆମର ପୋକ୍ ଜୋକ୍, ଆମର ଜୀବାଣୁ କୀଟାଣୁ ସବୁ ବାହାରବାର ଇନୁ ହିଁ ଆମର ଚାନ୍ସ ଥିସି। ତ ଆମେ ସବୁ କାମ କରି ସାରଲା ପରେ ଆମକେ କାଣା କରବାର ଅଛେ ନା ଫ୍ରେଣ୍ଡସ୍, ମାନେ ରାତିରେ ଶୋଇବାର ଆଗରୁ ଗରମ ପାଣି, ପୁରାପୁରି ମାନେ ଉବଲତା ହୁଆ ଗରମ ପାଣି କରିକିନା ଆମକେ ଆମର ସିଙ୍କରେ ଢାଲବାର ଅଛେ। ଯେନ୍ଥି ଯୋଗୁ କି ତାର୍ ଭିତରେ ଯେନ୍ ଥିବା ଚିପଚିପାହଟ ସେଟା ବି ସଫା ହେଇଯିବା, ଆଉ ଆମର ଯେନ୍ ଜୀବାଣୁ କୀଟାଣୁ ଯାହା ବି ଥିବେ ସେଟା ବି ଆମର ଜର୍ମସ୍ ମାନେ ସବୁ ମରିଯିବେ। ତ ଇ ଟିପ୍ସକେ ତ ଆମକେ ରେଗୁଲାର ବେସ୍‌ରେ ହିଁ ୟୁଜ୍ କରବାର କଥା। ଆଉ ଏବେ ଯିମା ଚାଲନ୍ ଆମର ନେକ୍ସଟ ଟିପ୍ସ ନିକେ। ଆମର କିଚେନ୍‌ରେ ଆମେ ଅଏଲ୍ ୟୁଜ୍ କରି ସାରଲା ପରେ ଆମର ଅଏଲ୍ କଣ୍ଟେନର ତାର ସରଫେସଟା ତାର ସବୁଆଡ଼େ ଅଏଲି ଅଏଲି ହେଇଥି, ସବୁଆଡ଼େ ଚିପଚିପି ଚିପଚିପି ଲାଗୁଥିସି। ତ ସେନୁ ଆମକେ ରକ୍ଷା ପାଇବାର ଲାଗି ଆମେ କାଣା କର୍ମା ନା ଫ୍ରେଣ୍ଡସ୍, ଦେଖୁନ୍, ଇ ଟାଇପ୍‌ର ଆମେ ଅଏଲ୍ କଣ୍ଟେନର ନେମା। ଦେଖୁନ୍, ଇ ଅଏଲ୍ କଣ୍ଟେନରରେ ଆପଣମାନେ ଦେଖବାର୍ ଲାଗି ପାଉଥିବେ କି ଆମର ବିଚ୍‌ରେ ଗୁଟେ ହୋଲ୍‌ଟେ ଅଛେ। ଆମେ ଯଦି ତାକେ ଅଏଲ୍‌କେ ଢାଲମା, ଅଏଲ୍‌କେ ଢାଲଲା ପରେ ସେଟା ଆମର ଓହଳି କରି ତଲଦି ନି ଆସେ, ଆମର ଏହି ବିଚ୍ ସରଫେସରେ ହିଁ ସେଟା ରହିଯିବା। ଆଉ ଯେନ୍ ଛୋଟିଆ ଯେନ୍ କଣାଟା ଯେନ୍ ଅଛେ, ସେ କଣାରେ ଢୁକିକି ଇଏ ହେଇଯିବା। ଆଉ ଆମର ଅଏଲ୍‌ର ଦେଖୁନ୍, ଏଇଟା କଭର ହେଇକି ବି ତାର ଢକ୍କନ ବି ଅଛେ। ତ ଆମକେ ଇ ଟାଇପ୍‌ରେ ହିଁ ଆମକେ ଅଏଲ୍ କଣ୍ଟେନର ୟୁଜ୍ କରବାର ଅଛେ, ଯେନ୍ଥି ଲାଗି କି ଆମର କିଚେନ୍‌ଟା ଗନ୍ଦା ନାଇଁ ହୁଏ ଆଉ ସବୁଦିନ ଅଏଲି ଅଏଲି ନାଇଁ ହୁଏ। ତ ଏବେ ଯିମା ଆମେ ଆମର 7th number tips ନିକେ। ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଆପଣମାନକେ କିଛି ଇଟା କଣ୍ଟେନର ଦେଖଉଛେଁ, କିଛି ଡବ୍ବା ଦେଖଉଛେଁ, ୟା ଫିର୍ ଆପଣମାନେ ବି ବର୍ତନକେ ବି ନେଇ ପାରନ୍। ତ ଆପଣମାନେ ଯେତେବେଲେ ବି ମାନେ ବର୍ତନ ଘିନବେ, ଯେତେବେଲେ ବି ଆମର କିଛି ଆମେ ଷ୍ଟିଲ୍‌ର ଆମେ କିଛି କଣ୍ଟେନର ଘିନୁଛୁ ୟା ଫିର୍ ବର୍ତନ ଘିନୁଛୁ, ତ ସବୁବେଳେ ଆମକେ ଚେଷ୍ଟା କରବାର ଅଛେ ଫ୍ରେଣ୍ଡସ୍, ଆମେ ତାର ସାଇଜଟା ସବୁବେଳେ ଆମେ ଅଲଗା ଅଲଗା ନେମା। ତ ଇଥିର୍ ଫାଇଦାଟା ଆମକେ ଏଟା ମିଲବା ଫ୍ରେଣ୍ଡସ୍, ଆମେ ଅଲଗା ଅଲଗା କ୍ୱାଣ୍ଟିଟିର ସାମାନ ଆମେ ଅଲଗା ଅଲଗା ଜାଗାରେ ଆମେ ରଖିପାରମା। କମ୍ କ୍ୱାଣ୍ଟିଟିର ସାମାନ ଆମେ କମ୍ ଛୋଟିଆ ଜାଗାରେ ରଖମା, ବେଶୀ କ୍ୱାଣ୍ଟିଟିର ସାମାନ ଆମେ ବଡ଼ ଜାଗାରେ ରଖମା। ଆଉ ଗୋଟେ ଫାଇଦା କାଣା ହେବା, ଏଟା ଆମର ଗୋଟେ ଜାଗାରେ ହିଁ ସେଟା ଆମର କମ୍ ଜାଗାରେ କମ୍ ସ୍ପେସ୍ ହିଁ ନେବା, ସେଟା କମ୍ ସ୍ପେସ୍‌ରେ ସେଟା ଆମର ରହିଯିବା। ୟା ଫିର୍ ଆମେ ଯଦି ଫ୍ରିଜରେ ବି ତାକେ ରଖୁଛୁଁ, ହେଲେ ତାର ଆମେ ଗୋଟେ ସାଇଡ଼ରେ ହିଁ ସେଟା ରହିଯିବା। ତ ଆମକେ ଗୋଟେ ସାଇଜର ବର୍ତନ ନି କିଣିକରି ଆମକେ ଛୋଟ ବଡ଼ ସବୁ ସାଇଜର ହିଁ ବର୍ତନ କିଣବାର କଥା। ଆଉ ଇନେ ଦେଖୁନ୍, ତାର ଉପରେ ରଖି ରଖିକରି ସେଟା ଆମର ଗୋଟେ ଜାଗାରେ ହିଁ ସେଟା ସେଫ୍ ହେଇକି ରହିଯାଉଛେ। ତ ଆପଣମାନେ ଆପଣଙ୍କର କିଚେନରେ ଇ ଟିପ୍ସ ବି ଫଲୋ କରିପାରବେ। ଏବେ ଯିମା ଟିପ୍ସ ନମ୍ବର 8 ନିକେ। ବର୍ତନ, ବାସନ, ବର୍ତନ, ବର୍ତନ, ସବୁବେଳେ ଆମର ଘରେ ଧୁଆ, ମଜା, ବାସନ, ବର୍ତନ ସବୁବେଳେ ହିଁ ଚାଲିଛେ। ମାନେ ଦିନ କି ରାତ ଆମର ବାସନ ବର୍ତନ ଧୁଆ ହଉଛେ, ରଖା ହଉଛେ, ଧୁଆ ହଉଛେ, ରଖା ହଉଛେ। ବାସନ ବର୍ତନ ତ ଆମେ ଧୁଇକରି ତାକେ ସଫା କରୁଛୁଁ, ଲେକିନ୍ ଆମେ ଯେନ୍ ଜାଗାରେ ତାକେ ରଖୁଛୁ, ସେ ଜାଗାକେ ଆମେ କଣ୍ଟିନ୍ୟୁଅସ୍ ତାକେ ଆମେ ବର୍ତନ ଧୁଇ ଧୁଇକେ ରଖବାର ଯୋଗୁଁ ଦେଖୁନ୍, ଆମର ଇନେ ସବୁବେଳେ ପାଣି ପାଣି ହେଇକରି ସେ ଜାଗାଟା ପୁରା ହ୍ୱାଇଟ୍ ହ୍ୱାଇଟ୍, ଦାଗ ଦାଗ, ଧବା ଧବା ହେଇଯାଇଛେ ତା ଚାରିଆଡ଼େ। ତ ଆମେ ଆମର ବର୍ତନକେ ତ ଆମେ ଭଲ ଭାବରେ ଧୋଉଛୁଁ, ଲେକିନ୍ ଆମର ରେକ୍‌କେ ଆମେ ସଫା ନି କରବା। ତ ଆମକେ ଆମର ଇ ରେକ୍‌କେ ବି ଆମକେ ସଫା ରଖବାର ଅଛେ। ଯଦି ଆମର ବାସନ ରଖବାର ରେକ୍ ଯଦି ତାର ସଫା ନି ରହବା, ତ ବର୍ତନ କେନ୍ ଆଡ଼ୁ ଆମର ସଫା ରହବା? ତ ମୁଇଁ ଇଟା କହବାର୍ ଲାଗି ଚାହୁଁଛେ ଫ୍ରେଣ୍ଡସ୍ କି ଆମର ରେକ୍ ବି ତାକେ ସଫା ସୁତୁରା ଅର୍ଗାନାଇଜ ସବୁବେଲେ ରହବାର କଥା। ତ ଇ ସବୁ ଦାଗ ଧବ୍ବା ମଇଳାକେ ସଫା କରବାର୍ ଲାଗି ଇନେ ମୁଇଁ ଆମର ଭିମ୍ ଜେଲ୍ ମୁଇଁ ନେଲି କିଛି, ଆଉ ଇନେ ମୁଇଁ ସୋଢ଼ା ନେଇଛେଁ, ଅଧା ଚାମୁଚ ନେଇଛେଁ, ଆଉ ଭିନେଗାର ଦେଇଛେଁ। ଯେନ୍ ପ୍ରୋସେସରେ ଆମେ ଆମର ଗ୍ରାଇଣ୍ଡର ଜାର୍‌କେ ଆମେ ସଫା କରିଥିଲୁ, ସେହି ପ୍ରୋସେସରେ ଆମେ ରେକ୍‌କେ ବି ଆମେ ସଫା କର୍ମା। ସବୁ ଦେଇକରି ତାକେ ଆମେ ଟିକେ ଟାଇମ୍ ତାକେ ଛାଡ଼ି କରି ଆମେ ତାକେ ଭଲକି ତାକେ ଘଷିକି ତାକେ ଆମେ ସଫା କରିଦେମା। ଆମକେ ବେଶୀ ଘଷି ନାଇଁ ଲାଗେ ଆକ୍ଚୁଆଲି। ସେଟା ଆମେ ଯେନ୍ ସଲ୍ୟୁସନ୍‌ଟା ଆମେ ଏଥିରେ ଯେନ୍ ୟୁଜ୍ କରୁଛୁ, ସେ ସଲ୍ୟୁସନ୍ ଯୋଗୁଁ ମାନେ ଆମର ମଇଳାଟା ମାନେ ବାହାରି ବାହାରି କରି ସେ ପଳେଇ ଆଏସି, ମାନେ କି ସଫ୍ଟ ହେଇଯାଇସି ସେଟା, ତ ଆମକେ ବେଶୀ ଘଷବାର୍ ତାର୍ ଜରୁରତ ନାଇଁ ପଡ଼େ। କାଣା ହେସି ନା ଫ୍ରେଣ୍ଡସ୍, ଆମେ ରେଗୁଲାର ଆମେ ସବୁ ଜିନିଷଟାକେ କ୍ଲିନ୍ କରି ନାଇଁ ପାରୁ କି ଫିର୍ ଗୁଟେ ଦିନରେ ଆମେ ସବୁଟାକେ କରି ନାଇଁ ପାରୁ, ତ ଆମକେ ଡିଭାଇଡ୍ ଡିଭାଇଡ୍ କରିକି ସବୁଦିନ କିଛି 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 ଆମକେ ସାଫ ସୁତୁରା ରଖବାର୍ କଥା। ଆଉ ଦେଖୁନ୍, ଆମର ରେକ୍ ପୁରାପୁରି କ୍ଲିନ୍ ହେଇଗଲା। ଆଉ ଏବେ ଆମେ ଯିମା ଆମର ନେକ୍ସଟ ଟିପ୍ସ ନିକେ। ବର୍ତନ ରେକ୍ ସଫା କରି ସାରଲା ପରେ ଆମେ ଯେନ୍ ସଲ୍ୟୁସନ୍ ସେଥିରେ ୟୁଜ୍ କରିଥିଲା, ତାର୍ ପାନିକେ ମୁଇଁ କିଛି ଇନେ ରଖି ପକେଇଥିଲି। ତାକେ ମୁଇଁ ୱେଷ୍ଟ କରିକି ତାକେ ନି ପକେଇଥିଲି, ତାକେ ମୁଇଁ ଗୋଟେ ଅଲଗା ଜାଗାରେ ବାହାର କରିକି ତାକେ ମୁଇଁ ରଖି ପକେଇଥିଲି। ଆଉ ଏବେ ସେହି ପାନିକେ ଆମେ ଆମର୍ ବେସିନ୍‌ରେ ମୁଇଁ ଦେଖୁନ୍ ଇନେ ଦେଇଦେଲି। ଆମର୍ ସବୁରୁ ମେନ୍ ପାର୍ଟ ହଉଛେ ଫ୍ରେଣ୍ଡସ୍ ବେସିନ୍। ବେସିନ୍‌ରେ ସବୁବେଳେ ଆମେ ଖାନା ପିନା ଯେନ୍ସି ବି ଜିନିଷ୍ ପକଉଛୁ, ବାସନ ବର୍ତନ ଧୋଉଛୁ, ଇଏ କରୁଛୁ, ତ ସବୁନୁ ଆମର୍ ଗନ୍ଦା ଏରିଆ ହଉଛେ ଆମର୍ ବେସିନ୍। ତ ଆମକେ ସବୁବେଳେ ଆମର୍ ବେସିନ୍‌କେ କ୍ଲିନ୍ ରଖବାର୍ କଥା, ଯେନୁ କି ଆମର୍ ତାର୍ ବେସିନ୍‌ର ପାଇପ୍‌ରୁ ତଲାଡୁ ବି ତାର୍ ଚିକନାଇ ସବୁ ରହିଯାଇଥିସି, ପାନିର ମାନେ ତାର୍ ସବୁ ଡଷ୍ଟ ମାନେ ସବୁ ଧବା ଧବା ହେଇକି ଆମର୍ ବେସିନ୍‌ରେ ପୁରା ଲାଗିଯାଇସି, ଯେନୁ କି ବହୁତ ଆମର୍ ମାନେ ଇଏ ଅଛେ କି ମାନେ ଆମର୍ ଇନୁ ହିଁ ଆମର୍ ବ୍ୟାକ୍ଟେରିଆ, ଆମର୍ ପୋକ୍ ଜୋକ୍ ସବୁ ମାନେ ହେବାର୍ ଇନୁ ହିଁ ଆମର୍ ଚାନ୍ସ ଅଛେ। ତ ଆମକେ ସେ ଜାଗାକେ ଆମକେ କ୍ଲିନ୍ ହିଁ ରଖବାର୍ ଅଛେ। ବେକିଂ ସୋଡ଼ା ଆଉ ଭିନେଗାରଟା ବହୁତ ବଢ଼ିଆ ହିଁ ଆମର କ୍ଲିନିଂ ଏଜେଣ୍ଟ ଅନ୍, ଯେନ୍ଟା କି ଆମକେ ସବୁଥିରେ କ୍ଲିନିଂ ଟିପ୍ସରେ ଆମକେ ୟୁଜ୍ କରବାର ହିଁ କଥା। ସେଟା କି ଆମର ଯେନ୍ ଗନ୍ଦଗୀ କେ ତ ସେଟା ହଟାବା ହିଁ ହଟାବା, ଆଉ ଆମର ଯେନ୍ ଅଏଲି ଚିପଚିପି ହଟ୍ ଯେନ୍ ସବୁ ଯେନ୍ ଲଟକି ଥିସି, ତ ସେଟାକେ ବି ଆମର ପୁରା ବହୁତ ଭଲ ଭାବରେ କ୍ଲିନ୍ କରିଦେସି। ତ ଆମର ସିଙ୍କ ବେସିନ୍ କେ ତ ଆମକେ ରେଗୁଲାର ହିଁ ତାହାକେ ସବୁ କାମ ଧାମ କରି ସାରଲା ପରେ ଆମକେ ତାକେ ରେଗୁଲାର ତାକେ କ୍ଲିନ୍ କରବାର କଥା। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ଆପଣମାନକେ ଆଜିର ଭିଡ଼ିଓ କେନ୍ତା ଲାଗଲା ମତେ ଜରୁର କମେଣ୍ଟରେ ଜରୁର କହବେ, ଆଉ ଭଲ୍ ଲାଗଲେ ଲାଇକ୍ ତ ଜରୁର କରବେ। ଆପଣଙ୍କର ଗୁଟେ ଲାଇକ୍ ମତେ ଇ ଟାଇପ୍ର ଭଲ୍ ଭଲ୍ ଭିଡ଼ିଓ ଆନବାର ଲାଗି ମତେ ମୋଟିଭେଟ୍ କରସି। Sharing is caring. ତ ଇ ଭିଡ଼ିଓ କେ ସେୟାର ଜରୁର କରବେ ନିଜର ଫ୍ୟାମିଲି ସାଙ୍ଗେ, ନିଜର ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଆଉ ନିଜର ସୋସିଆଲ ମିଡ଼ିଆରେ, ଯେନ୍ତା କି ଇ ଆଇଡ଼ିଆ ସମସ୍ତଙ୍କର କାମରେ ଆସବା, ସମସ୍ତଙ୍କର କାମ ଇଜି ଆଉ ବେହତର ବନାବା। ଯଦି ମୋର୍ ଚ୍ୟାନେଲରେ ନ୍ୟୁ ଅଛନ୍ ତ ସବସ୍କ୍ରାଇବ୍ ଜରୁର କରବେ, ତାକି ସବୁ ନ୍ୟୁ ଭିଡ଼ିଓର ଅପଡେଟ୍ ଆପଣଙ୍କର ଫୋନରେ ସବୁନୁ ପହେଲା ଆସବା ଆଉ ଆପଣକେ ସବୁ ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ମିଲବା। ତ ଠିକ୍ ଅଛେ, ମୁଇଁ ରହିଲି, ଫେର୍ ଆନିକରି ଆସବି ଆପଣମାନଙ୍କର ଲାଗି ଗୁଟେ ନୂଆ ଟିପ୍ସ ଆଉ ନୂଆ video. Thank you for watching.